Welcome to our new vlog. ତ ସାଙ୍ଗମାନେ, ଏବେ ତ ଜାନୁଛନ୍ ଯେ ଖରା ମାସ୍ ଟିକେ ଟିକେ ଆସିଗଲା ନା, ଆରୁ ଖରା ମାସରେ ବହଲ୍ ଶାଗର ଗୁଟେ ରେସିପି ବନାମି ବୋଲିକରି ଭାବୁଛେଁ ସାଙ୍ଗମାନେ। ପଖାଲ୍ ସଙ୍ଗେ ତ ବହଲ୍ ଶାଗ୍ ଖୁବ୍ ବଢ଼ିଆ ଲାଗ୍ସି, ହେଥିଲାଗି ଯଉଁ ଆଜ୍ ଗୁଟେ ବହଲ୍ ଶାଗର ରେସିପି ବନାମୁ ଆମର୍ କିଚେନ୍ରେ। ତ ସାଙ୍ଗମାନେ, ଏବେ ମୁଇଁ ମୋର୍ କିଚେନ୍କେ ପସ୍ନି ନା। ଦେଖନ୍, ଇଟା ଗୁଟେ ମୋର୍ ଛୋଟ୍ କିଚେନ୍ ଇନ ଅଛେ। ଆର୍ ଇନ ମୁଇଁ ସବୁ ରୋଷେଇ କରସି। ଇନ ଅଛେ ଆମର୍ ହିଟର୍, ଆର୍ ଇଆଡ଼କେ ଅଛେ ଆମର୍ ଗ୍ୟାସ୍ ଚୁଲା। ଦେଖନ୍, ତ ଆଜି ଯଉଁ ଆମେ ବହଲ୍ ଶାଗର ଗୁଟେ ରେସିପି ବନାମୁ। ତ ଇଆଡ଼େ ଦେଖନ୍ ସାଙ୍ଗମାନେ, ପଖାଲ୍ ହେଇ ଆସ୍ଲା ନା। ଇଆଡ଼କେ ମୁଇଁ ବହଲ୍ ଶାଗର ଲାଗି ଫୁଲବଡ଼ି ନିଛେଁ, ଆଉ ଶୁଖା ମରିଚ୍, ଆଉ ସୋରଷୋ, ଆରୁ ପିଆଜ୍ କଟା ଟିକେ, ଆର୍ କଟା ଟମାଟର୍ ଟିକେ ନିଛେଁ। ଇଆଡ଼େ ସାଙ୍ଗମାନେ, ମୁଇଁ ବହଲ୍ ଶାଗ୍କେ ଇଟା ସଫା କରି କରି ପାଣିରେ ଇଟାକେ ପକେଇଛେଁ, ତାର୍ ମଇଲା ଧୁଇ ହେବା ଲାଗି। ତ ସାଙ୍ଗମାନେ, ବହଲ୍ ଶାଗ୍ ରେସିପି ଲାଗି ଆମେ ପହଲା କଢ଼େଇକେ ଟିକେ ଭଲ୍ କରି ଗରମ୍ କରି ନେମୁ। ଗରମ୍ ହେଇ ସାରଲା ପରେ ସାଙ୍ଗମାନେ, ଏଥିରେ ବହଲ୍ ଶାଗରେ ଯେତେ ତେଲ୍ ଦରକାର, ହେତ୍କି ଏଖା ତେଲ୍ ନେମୁ, ଜାଦା ନେଇ। ଦେଖନ୍, ମୁଇଁ ଏବେ ତେଲ୍ ଟିକେ ପକେଇଦେନି। ଆରୁ ଏବେ ତେଲ୍କେ ଭଲ୍ କରି ଗରମ୍ କରିଦେମୁ ସାଙ୍ଗମାନେ। ଦେଖନ୍ ସାଙ୍ଗମାନେ, ତେଲ୍ ଏବେ ଗରମ୍ ହଉଛେ। ଏବେ ବହଲ୍ ଶାଗର ଲାଗି ଯେନ୍ ଯେନ୍ ଜିନିଷ୍ ମାନେ ନିଛେଁ, ଫୁଲବଡ଼ି ଆଉ ଶୁଖା ମିର୍ଚା ଆରୁ ପିଆଜ୍ ଆରୁ କଟା ଟମାଟର୍ ଆରୁ ବହଲ୍ ଭାଜି। ଦେଖ ସାଙ୍ଗମାନେ, ଇଟା କାଟି କରି ଧୁଇଛେଁ। ତ ପହେଲା ତେଲ୍ ଗରମ୍ ହେଇ ସାରଲା ପରେ ସାଙ୍ଗମାନେ, ଫୁଲବଡ଼ିକେ ଟିକେ ଲାଲ୍ କରି ଭାଜି ପକାମୁ। ତ ଫୁଲବଡ଼ିକେ ଆମେ ଦୁଇ ସାଇଡ଼୍ରୁ ଭଲ୍ କରି ଭାଜି ପକାମୁ ସାଙ୍ଗମାନେ, ଲାଲ୍ କରି। ଲାଲ୍ କରି ଭାଜି ଦେଲେ ସାଙ୍ଗମାନେ ବଢ଼ିଆ ହେବା, ରାନ୍ଧଲା ବେଲେ ଟେଷ୍ଟି ହେବା, ଆର୍ ଖାଏଲା ବେଲେ ବି ଟେଷ୍ଟି ଲାଗ୍ବା ସାଙ୍ଗମାନେ। ଆର୍ ଯଦି ଭଲ୍ କରି ନି ଭାଜ୍ମୁ ବେଲେ କଞ୍ଚା ରହିଯିବା ବେଲେ ଖାଏଲା ବେଲେ ତାର୍ ସ୍ୱାଦ୍ ବି ଟିକେ ଅଲଗା ଲାଗ୍ସି, ଟେଷ୍ଟି ନି ଲାଗେ ହେତ୍କି। ହେଥିଲାଗି ଆମେ ଦୁଇ ସାଇଡ଼୍ରୁ ଫୁଲବଡ଼ିକେ ଭଲ୍ କରି ଭାଜି ଦେମୁ। ତ ସାଙ୍ଗମାନେ, ଏବେ ଦେଖନ୍, ପୁରା ବଡ଼ି ଭଲ୍ କରି ଲାଲ୍ କରି ଭାଜି ହେଇ ସାରଲା ନା। ତ ଏବେ ଇଟାକେ ମୁଇଁ ଗୁଟେ ପ୍ଲେଟ୍ କାଢ଼ି କରି ରଖି ପକାମି। ଦେଖନ୍, ଏବେ ମୁଇଁ ତାକେ ଗୁଟେ ଜାଗାରେ ଭଲ୍ କାଢ଼ି କରି ରଖି ପକାନି ନା। ଏବେ ଯୋଉ ଅଲଗା ଜିନିଷ୍ ମାନେ ଯେନ୍ ଯେନ୍ଟା ମାନେ ବହଲ୍ ଭାଜି ରେସିପିରେ ୟୁଜ୍ କରୁଛୁଁ, ସେ ସବୁ ଜିନିଷ୍ ମାନେ ଏବେ ଲଗାମୁ। ତ ସାଙ୍ଗମାନେ, ପହେଲା ମୁଇଁ ସୋରିଷ ଆରୁ ମିର୍ଚା ଟିକେ ଫୁଟେଇ ଦଉଛେଁ ଫୁଟଣ୍ ଲାଗି। ଦେଖୁନ୍ ସାଙ୍ଗମାନେ, ଏବେ ସୋରିଷ ଆର୍ ମିର୍ଚା ଫୁଟି କରି ଲାଲ୍ ହେଇଗଲା ନା, ତ ଏବେ ଏଥିରେ ମୁଇଁ ପିଆଜ୍ ନିଛେଁ ଟିକେ କାଟି କରି, ତ ଏଥିରେ ପକେଇ ଦେସିଁ, ଫ୍ରାଏ କରିଦେସିଁ। ଦେଖୁନ୍, ଦୁଇ ସାଇଡ଼୍ରୁ ଭଲ୍ କରି ପିଆଜ୍କେ ଭଲ୍ କରି ଭାଜି ପକାମି ସାଙ୍ଗମାନେ, ଲାଲ୍ ହେବା, ଲାଲ୍ କରି କରି। କାଏଁ କାଜି ବୋଇଲେ ପିଆଜ୍ ଲାଲ୍ କରି ନି ଭାଜଲେ ଭଲ୍ ନି ଲାଗେ ସାଙ୍ଗମାନେ। କଞ୍ଚା ରହିଯିବା ବୋଇଲେ ତାର୍ ସ୍ୱାଦ୍ ବି ଟିକେ ଅଲଗା ଆସ୍ବା। ହେଥିର୍ ଲାଗି ଟିକେ ଭଲ୍ କରି ପିଆଜ୍କେ ଆମେ ଟିକେ ଭଲ୍ କରି ଭାଜି ପକାମୁ। ବହଲ୍ ଶାଗ୍ରେ ମୁଇଁ ବେଶୀ କିଛି ଜିନିଷ୍ ୟୁଜ୍ ନି କରବାର୍ ସାଙ୍ଗମାନେ। ଯେନ୍ତା ଆମର୍ ଘରୋଇ ଖାଦ୍ୟ ବାଗି କମ୍ ଜିନିଷ୍ରେ ବହଲ୍ ଶାଗ୍ ରେସିପି କରୁଛେଁ। କାଏଁ କାଜେ ବୋଇଲେ ଇଆଡ଼ୁ ସିଆଡ଼ୁ ବେଶୀ ଜିନିଷ୍ ଲଗେଇ ଦେମୁ ବୋଇଲେ ଶାଗ୍ ହେତ୍କି ଟେଷ୍ଟି ବି ନି ଲାଗେ, ଆରୁ ତାର୍ ସ୍ୱାଦ୍ ବି ଖରାପ୍ ହେଇଯାଏସି। ବୁଝଲେ କି ନି? ହେଥିର୍ ଲାଗି ମୁଇଁ କମ୍ ଜିନିଷ୍ରେ ଏକା ବହଲ୍ ଶାଗ୍ ରେସିପି କର୍ମି। ତ ସାଙ୍ଗମାନେ, ଆମେ ପିଆଜ୍କେ ଆର୍ 5 ମିନିଟ୍ର ଲାଗି ଭଲ୍କେ ଫ୍ରାଏ ହେବାର୍ ଲାଗି ଟିକେ ଛାଡ଼ିଦେମୁ କଢ଼େଇରେ। ତ ଏବେ 5 ମିନିଟ୍ ପରେ ଦେଖୁନ୍ ସାଙ୍ଗମାନେ, ପିଆଜ୍ର ରଙ୍ଗ୍ ଟିକେ ଚେଞ୍ଜ ହେଇଗଲା ନା, ତାର୍ ରେଡ୍ କଲର୍ ଆସିଗଲା ନା। ତ ଏଥିରେ ଏବେ ଆମେ ଟମାଟର୍ ଲଗେଇଦେମୁ। ଆଉ ପିଆଜ୍ ଆର୍ ଟମାଟର୍କେ ଭଲ୍ କରି ମିକ୍ସ କରିଦେମୁ ସାଙ୍ଗମାନେ। ଆର୍ ପିଆଜ୍ ଆର୍ ଟମାଟର୍କେ ଭଲ୍ କରି ମିକ୍ସ କଲା ପରେ ସାଙ୍ଗମାନେ, ଇଟାକେ ମୁଇଁ 5 ମିନିଟ୍ର ଲାଗି ଢାକି କରି ରଖିଦେମି। ଏବେ ଇଟାକେ 5 ମିନିଟ୍ର ଲାଗି ଢକନ୍ ଢାପି କରି ରଖିଦେଇଥିମି ସାଙ୍ଗମାନେ। ତ ଦେଖୁନ୍ ସାଙ୍ଗମାନେ, ଏବେ 5 ମିନିଟ୍ ହେଲା, ତ ଟିକେ ଢକନ୍ ଖୋଲି କରି ମୁଇଁ ଦେଖି ଦେଖୁଛେଁ। ଆଉ ଦୁଇ ସାଇଡ଼୍ରୁ ଫେର୍ ଥରେ ପିଆଜ୍ ଆର୍ ଟମାଟର୍କେ ମିକ୍ସ କରିଦଉଛେ ସାଙ୍ଗମାନେ। ତ ଏବେ ଟମାଟର୍ ଆର୍ ପିଆଜ୍ ଟିକେ ନେଇ ହେବା ତାଲେ ସାଙ୍ଗମାନେ, ଟମାଟର୍ ଟିକେ ଗୁଲା ରହିଯାଇଛେ, ହେଥିର୍ ଲାଗି ଆର୍ 2 ମିନିଟ୍ର ଲାଗି ତାକେ ଢାକି କରି ସିଝେଇ ଦଉଁ। କାଏଁ କାଜେ ବୋଇଲେ ଟମାଟର୍ ଯଦି ଭଲ୍ କରି ନି ସିଝବାର୍ ଭଲ୍। ତ ସାଙ୍ଗମାନେ, ଏବେ ମୁଇଁ ବହଲ୍ ଭାଜିକେ ଧୁଇ ଧୁଆ କରି ରେଡ଼ି କରି କରି ରଖିନି ନା। ଦେଖନ୍, ବହୁତ ବଢ଼ିଆ କରି ସଫା କରି କରି ରଖିଛେଁ ଇନ। ଦେଖନ୍। ଆଉ ମୁଇଁ ବ୍ୟାକ୍ କ୍ୟାମେରା କରି କରି ଦେଖଉଛେଁ। ଏବେ ବହଲ୍ ଭାଜି ଏଥିରେ ମିକ୍ସ କନି ସାଙ୍ଗମାନେ। ଏବେ ବହଲ୍ ଭାଜି, ପିଆଜ୍, ଟମାଟର୍ ଭଲ୍ କରି ମିକ୍ସ କରିଦେମୁ ସାଙ୍ଗମାନେ। ଦେଖନ୍। ଭଲ୍ କରି ମିକ୍ସ କଲା ପରେ ସାଙ୍ଗମାନେ, ଇଟାକେ 2 ମିନିଟ୍ର ଲାଗି ଢାକି ଦେମି। ତ ସାଙ୍ଗମାନେ, ଏବେ ଯେନ୍ ବହଲ୍ ଶାଗ୍ରେ ଲଗାବାର୍ ଲାଗି ଯେନ୍ ବଡ଼ି ଭାଜି କରି ଆଗରୁ ରଖିଛେଁ, ସେ ବଡ଼ିକେ ଟିକେ ହେମଦସ୍ତାରେ କୁଟି ପକାମି ସାଙ୍ଗମାନେ। ଆପଣମାନେ ଚାହେବେ ତ ଇଟାକେ ଗୁଲା କରି ବି ରାନ୍ଧି ପାରବେ, ୟୁଜ୍ କରି ପାରବେ। ହେଲେ ମୁଇଁ ବଡ଼ିକେ ଟିକେ କୁଟି କରି ଲଗାମି, କେନ୍ଥିର୍ ଲାଗି ବୋଲେ ହେମଦସ୍ତାରେ ଟିକେ କୁଟି କରି ଲଗାମି ବୋଲେ ତାର୍ ସ୍ୱାଦ୍ ଗୁଟେ ଅଲଗା ଲାଗ୍ସି, ଆଉ ଗୁଲା ବଡ଼ିର ସ୍ୱାଦ୍ ଗୁଟେ ଅଲଗା ଲାଗ୍ସି ସାଙ୍ଗମାନେ। ହେଥିର୍ଲାଗି ମୁଇଁ ଇଟାକେ ଟିକେ ହେମଦସ୍ତାରେ ଟିକେ ଦୁଇ ଦୁଇ ଫାଲ୍ କରି କୁଟି ପକଉଛେଁ ସାଙ୍ଗମାନେ। ଦେଖନ୍। ତ ଦେଖନ୍ ସାଙ୍ଗମାନେ, ମୁଇଁ ହେମଦସ୍ତାରେ ବଡ଼ିକେ ଗୁଣ୍ଡ କରି କୁଟି ସାରନି ନା, ଦେଖନ୍ ଭଲ୍ କରି। ତ ଏବେ ବହଲ୍ ଭାଜିରେ ଯୋଉ ଇ ବଡ଼ିକେ ମିକ୍ସ କରିଦେମୁ ସାଙ୍ଗମାନେ। ତ ଏବେ ଯୋଉ ବହଲ୍ ଭାଜିରେ ବଡ଼ିକେ ମିକ୍ସ କରିଦେମୁ। ତ ଦେଖୁନ୍ ସାଙ୍ଗମାନେ, ଏ ବଡ଼ି ଆରୁ ବହଲ୍ ଭାଜି, ଟମାଟର, ପିଆଜକେ ଭଲ୍ କରି କରି ମିକ୍ସ କରିଦେମୁ। ଆରୁ ଇଥିରେ ସାଙ୍ଗମାନେ ସ୍ୱାଦ ଅନୁସାରେ ଲୁଣ ନେମୁ। ଦେଖୁନ୍ ସାଙ୍ଗମାନେ, ଏବେ ମୁଇଁ ଲୁଣ ପକଉଛେଁ। ଆପଣମାନେ ସ୍ୱାଦ ଅନୁସାରେ ଯେତେ ଲୁଣ ଖାଏସନ୍, ହେତ୍କି ଏକା ପକାବେ ସାଙ୍ଗମାନେ। ଆମ ଘରେ ଟିକେ ଜାଦା ଖାଏସୁଁ ବୋଲି ମୁଇଁ ଟିକେ ଜାଦା ପକଉଛେଁ। ଆପଣମାନେ ଆପଣଙ୍କର ସ୍ୱାଦ ଅନୁସାରେ ଏକା ପକାବେ। ତାପରେ ସାଙ୍ଗମାନେ, ଲୁଣ ପକାଲା ବେଲେ ଫେର୍ ପାରେ ତାକେ ମିକ୍ସ କରିଦେମୁ। ଆଉ ଇତାକେ ଫେର୍ ଥରେ ସାଙ୍ଗମାନେ 10 ମିନିଟ୍ର ଲାଗି ଢାକି କରି ରଖିଦେମୁ। କେଁ କାଜେ ସାଙ୍ଗମାନେ ବୋଲେ 10 ମିନିଟ୍ର। ସାଙ୍ଗମାନେ, ମୁଇଁ 10 ମିନିଟ୍ର ଲାଗି କଢ଼େଇକେ ଢାକି କରି ରଖିଦିଛେଁ। କେଁ କାଜେ ବୋଇଲେ ଭଲ୍ କରି ସିଝବା, ଯେନ୍ ବଡ଼ି, ପିଆଜ୍, ଟମାଟର୍, ସବୁ ଜିନିଷ୍ ଯେନ୍ ମିଶେଇଛୁଁ ଆର୍ ନୁନ୍ ପକେଇଛୁଁ, ତାକେ 10 ମିନିଟ୍ର ଲାଗି ଯଦି ଢାକି କରି ଆମେ ରଖିଦେମୁ ବେଲେ ଭଲ୍ କରି ସିଝବା ଆର୍ ଟେଷ୍ଟି ହେବା ସାଙ୍ଗମାନେ। ବହଲ୍ ଶାଗ୍ ରାନ୍ଧବାଟା ବହୁତ ଇଜି ଏ ସାଙ୍ଗମାନେ। ଆଜିକାଲି ଆମର୍ ଖରା ମାସ୍ରେ ଯେନ୍ ଆମେମାନେ ସବୁ ମା ଭଉଣୀମାନେ ପଖାଲ୍ ରାନ୍ଧୁଛୁଁ, ତାର୍ ସାଙ୍ଗନେ ବହଲ୍ ଶାଗ୍ ମିକ୍ସ କରି କରି ଖାଇଲେ ବହୁତ ଟେଷ୍ଟି ଲାଗ୍ସି ସାଙ୍ଗମାନେ। ଆପଣମାନେ ଚାହେଁ ଭାତ୍ ସାଙ୍ଗରେ ବି ଖାଇପାରବେ, ହେଲେ ପଖାଲ୍ ସାଙ୍ଗେ ଖାଇଲେ ଗୁଟେ ତାର୍ ଟେଷ୍ଟ ଗୁଟେ ଅଲଗା ଆଏସି। ହେଥିର୍ଲାଗି ସବୁ ମା ଭଉଣୀମାନଙ୍କର ପସନ୍ଦ ଯେ ପଖାଲ୍ ଆରୁ ବହଲ୍ ଭାଜି ଖାଏମୁ ବୋଲିକରି ସବୁଆଡ଼କେ ଖାଲି ବହଲ୍ ଭାଜି, ବହଲ୍ ଭାଜି ବୋଲିକରି ଆମେ ନୁରି ପକାସୁଁ ସାଙ୍ଗମାନେ, ସବୁଆଡ଼କେ ନୁରସୁଁ। ଆର୍ ଯେତେ ଦାମ୍ ହେଇଥିଲେ ବି ତାକେ ରାନ୍ଧି କରି ଖାଏସୁଁ ସାଙ୍ଗମାନେ। ତ ଏବେ 10 ମିନିଟ୍ ହେଇଗଲାନା ସାଙ୍ଗମାନେ। ତ ଏବେ ମୁଇଁ କଢ଼େଇକେ ଖୁଲି କରି ଦେଖୁଛେଁ ଯେ ଭଲ୍ ଶାଗ୍ ଭଲ୍ କରି ସିଝଲା ନା କି ନାଇଁ ବୋଲିକରି। ତ ଦେଖୁନ୍ ସାଙ୍ଗମାନେ, 10 ମିନିଟ୍ ପରେ ଭଲ୍ କରି ଶାଗ୍ ସିଝି ସାରିଲା ସାଙ୍ଗମାନେ। ଦେଖୁନ୍, ବଡ଼ି ବି ଭଲ୍ କରି ମିକ୍ସ ହେଇଗଲାନା। ଆର୍ ଏଥିରେ ପାଣି ବି ବେଶୀ ନି ନା ସାଙ୍ଗମାନେ, କମିଗଲାନା। ପାଣି ଥିଲେ ଭଲ୍ ନି ଲାଗେ। ଏଥି ଖାଲି ଏବେ ଟମାଟର, ଯେନ୍ ଟମାଟର ନେଇଥିନୁ ସାଙ୍ଗମାନେ, ସେ ଟମାଟର ରସ୍ ଏକା ଅଛେ ସାଙ୍ଗମାନେ। ଦେଖୁନ୍, ପାଣି ବି ନି ନା, ଶୁଖିଗଲାନା। ଆରୁ ତାର୍ ବାସ୍ନା ବି ବହୁତ ବଢ଼ିଆ ଆସୁଛେ ସାଙ୍ଗମାନେ। ବହଲ୍ ଶାଗ୍ ରେସିପି କରୁଛେଁ ଯେ। ତ ଦେଖୁନ୍ ସାଙ୍ଗମାନେ, ଏବେ ଆମର୍ ବହଲ୍ ଭାଜି ବନିକରି ରେଡ଼ି ହେଇ ସାରଲାନା। ତ ଇତାକେ ଟିକେ ଥଣ୍ଡା ହେବା ଲାଗି ଉତରେ କରି ଟିକେ ରଖିଦେମୁ ସାଙ୍ଗମାନେ, ବହଲ୍ ଭାଜିକେ। ତ ଏବେ ଇତାକେ ଥଣ୍ଡା ହେବା ଲାଗି 5-10 ମିନିଟ୍ ଛାଡ଼ି ଦେସି ସାଙ୍ଗମାନେ। ଆର୍ ପରେ ଟେଷ୍ଟ କରି କରି କହମି ଯେ ବହଲ୍ ଭାଜି କେନ୍ତା ହେଇଛେ ବୋଲିକରି। ତ ଏବେ ସାଙ୍ଗମାନେ, ମୁଇଁ ଯେନ୍ ବହଲ୍ ଶାଗ୍ ରାନ୍ଧିଥିନି, ବହଲ୍ ଭାଜି, ଦେଖନ୍, ଆଉ ତାର୍ ସାଙ୍ଗେ ନେଇଛେ ପଖାଲ୍, ଦେଶୀ ଚାଉଲର ପଖାଲ୍ ସାଙ୍ଗମାନେ। ତ ବହଲ୍ ଭାଜିକେ ଥରେ ପଖାଲ୍ ସାଙ୍ଗେ ଟେଷ୍ଟ କରି କରି ଦେଖୁନ୍ ଯେ କେନ୍ତା ଲାଗୁଛେ ସାଙ୍ଗମାନେ। ବହୁତ ବହୁତ ବଢ଼ିଆ ହେଇଛେ ସାଙ୍ଗମାନେ। ପୁରା ଏତେ ଟେଷ୍ଟି ହେଇଛେ ଯେ ପୁରା ତିନ୍ ଖୁରି ପଖାଲ୍ ଖେଇଦେବେ ସାଙ୍ଗମାନେ। ମୁଇଁ ଯେନ୍ତା ବନେଇଛେଁ, ଆପଣମାନେ ବି ଥରେ ହେନ୍ତା ବନେଇ କରି ଦେଖନ୍। ଆର୍ ଯଦି ମୋର୍ ରେସିପି ଆପଣମାନକେ ଭଲ୍ ଲାଗ୍ବା ହେଲେ ପ୍ଲିଜ୍ ମୋର୍ ଚ୍ୟାନେଲ୍କେ ଲାଇକ୍ କରବେ ଆଣ୍ଡ ସବସ୍କ୍ରାଇବ୍ କରବେ ସାଙ୍ଗମାନେ, ଆଉ ସବୁ ସାଙ୍ଗମାନଙ୍କର ପାଖକେ ସେୟାର କରବେ। ତ ସାଙ୍ଗମାନେ, ଆଜିର ଭିଡ଼ିଓକେ ଏଇଠାନେ ଏଣ୍ଡ କନି। Good bye to all my friend. ଆଉ ଗୋଟେ ନେକ୍ସଟ ଭିଡ଼ିଓରେ ଦେଖା ହେମା ସାଙ୍ଗମାନେ।